ହ୍ୟାଲୋ, ହାଏ, ନମସ୍କାର। କଣ୍ଟାବାଞ୍ଜି ଆଉ ଗୋଟେ ନୂଆ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ଆମେ ଯାଇଥିଲୁ ଗଣେଶ ପୂଜା ବିସର୍ଜନରେ। ଇନୁ ଆମେ ଦେଖବାର୍ ପାଇଲୁ, ଆମେ ଇଟା ମହାକାଲ ଗ୍ରୁପର ଇଟା ତାର ଅଗ୍ନି ତାଣ୍ଡବ ଯେନ୍ ଚାଲୁଥିଲା। ତ ଯେନ୍ ହିସାବରେ କହୁଥିଲେ, ଆମକୁ ବହୁତ ଡର ଲାଗୁଥିଲା, ଯେନ୍ଟା କି ଆଗକେ ଦେଖି ବହୁତ ଡରୁଥିଲୁ ଆମେ। ଏନ୍ତା ଲାଗୁଥିଲା କି ଦମକଳକେ ଡାକବାର୍ ପଡ଼ବା ଭଳି ଲାଗୁଥିଲା। ହେଲେ ଫେର୍ ବି ସେଟା ତାଙ୍କର ପ୍ରାକ୍ଟିକାଲି ତାଙ୍କର ପ୍ରାକ୍ଟିସ୍ କରି କରି କରୁଛନ୍, ଆର୍ ସେଫ୍ଟି ମେଜରମେଣ୍ଟ ଦେଖିକରି ଏକା କରୁଛନ୍। ତ ସେଥିରେ କିଛି ଡରବାର୍ କିଛି ନାଇଁ ନା, ତାଙ୍କର ସେଟା ପ୍ରଫେସନାଲ୍ ସେମାନେ। ତ ଇ ଭିତରେ ଇ ଗୋଟେ କିଏ ଯେ ତାଙ୍କର କାହା ଗୋଟେ ଖୋଜୁଥିଲେ ଭଳି ଲାଗୁଛେ, ଉତ୍ନାସୁର କିଏ ଗୋଟେ ଯେ। ଦେଖୁନ୍ ତାଙ୍କର ହିରୋ କେନ୍ ଅଛେ କି ନାଇଁ ଯେ। ଇଟା ଆସିଗଲା ଗୋ, ତାର ହିରୋ ଖୋଜୁଛେ, ତାର ହିରୋ ଦେଖିଲା ବେଲକେ ଇନ ଫଟୋ ହଉଛେ। ଫଟୋ ହଉଛେ। ଆଚ୍ଛା, ଇ ବହଡ଼ି ଯାଇଛେ, ହେଥିରେ ଭିଡ଼ ଭିତରେ ଖୋଜୁଛେ କେନ୍? ଆଚ୍ଛା, ଦେଖାଯାଉ। ଆଉ ଅଚାନକ ସେ ଲୋକମାନକେ ଡରେ ବସିଛେ। ସେ ଭିତରେ ନା ଆଉ ଗୋଟେ ଏଲିମେଣ୍ଟ ଅଛେ, ଯେନ୍ଟା କି ଆପଣମାନଙ୍କୁ ବହୁତ ଭଲ ଲାଗ୍ବା। ସେ ହେଲା ପୁଷ୍ପା ଭାଉ, ପୁଷ୍ପାରାଜ, ଯେନ୍ଟା କି ଦେଖିପାରୁଥିବେ ତାଙ୍କର ପୁରା ରୂପ ଏକଦମ ପୁରା ଅଲଗା ଏକା ହଟକେ ଅଛେ। ତ ତାଙ୍କର କିଛି ଏଲିମେଣ୍ଟସ୍ ଆମେ ଶୁଣମା, କାଣା କାଣା କଲେ ଆକ୍ଟିଭିଟି ଯେ। ତ ଏଇଟା ଗୋଟେ ଭଲ ଲାଗୁଥିଲା ଏ ଝାଙ୍କିରେ କି ସେ ଗୋଟେ ପୁଷ୍ପା ରାଜକେ ରଖିଥିଲେ ଡୁପ୍ଲିକେଟ୍। ତ ତାଙ୍କର ଷ୍ଟେପ୍ ଟିକେ ଦେଖମା, ଡାନ୍ସ ଟିକେ ଦେଖମା, ଆପଣମାନେ ଦେଖୁନ୍। ଆରୁ ଭିଡ଼ିଓକେ କଣ୍ଟିନ୍ୟୁ ଦେଖୁନ୍, ଏକ ସେକେଣ୍ଡ ଏଲିମେଣ୍ଟ ଅଛେ, ଆପଣମାନେ ଦେଖିଲେ ଭଲ ଲାଗ୍ବା। ରୁହ, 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 ସରିଗଲା ମୋର ମେନ୍ ଏଣ୍ଟ୍ରି ତ ବାକି ଅଛି, ଯେନ୍ଟା କି ସଲମାନ ଖାନ ଭାଇର। ଦବଙ୍ଗ ଖାନ ସଲମାନ ଖାନ ଆଇଛେ, ଆଉ ଯଦି ଗାନା ଷ୍ଟାଇଲ୍ ନି ହୁଏ ତ ହେନ୍ତା ତ ହେଇ ଏକା ନି ପାରେ। ତ ଆସନ୍ ଦେଖମା ତାଙ୍କର ଷ୍ଟାଇଲ୍ ଆଉ ଡ୍ୟାନ୍ସ। ଆଉ ସବକୁନୁ ମଜାଦାର ପାର୍ଟ ଅଛେ, ଯେନ୍ଟା କି ଆମକୁ ଦେଖବାର୍ ପାଇବେ, ଦୁଇଟା କିଙ୍ଗକଙ୍ଗକେ ଡକା ହେଇଥିଲା, ଯେନ୍କି ମାର୍ ଲାଗୁଥିଲେ ଭିଡ଼ ଭିତରେ, ତ ଦେଖିକରି ଏକା ଡର ଲାଗୁଥିଲା, ରିଏଲ୍‌ରେ ପଲା ଅଛେ ବୋଲିକିନା। ବାକି ସେଟା ଗୋଟେ କଷ୍ଟ୍ୟୁମ୍ ଏ, ତ ଦେଖବାର୍ ଲାଗି ଭଲ୍ ଲାଗୁଥିଲା। ଯେତେ ବି ଲୋକମାନେ ଥିଲେ, ଛୁଆମାନେ ଥିଲେ, ସମସ୍ତେ ଡରୁଥିଲେ। ତ ସେଥିର୍ଲାଗି ଏନ୍ତା ପାର୍ଟ ମାନେ ନାଇକେ ଆହୁରି ଅଛେ ଭଲ୍ ଭଲ୍ଟା। ତ ଆପଣ ଭିଡ଼ିଓକେ ଏଣ୍ଡ ତକ୍ ଦେଖୁନ୍, ଭିଡ଼ିଓକେ ଭଲ୍ ଲାଇକ୍ କରବେ, ପେଜ୍‌କେ ଫଲୋ କରବେ, ଆଉ ଯଦି ୟୁଟ୍ୟୁବ୍‌ରେ ଦେଖୁଛନ୍ ବୋଲେ ୟୁଟ୍ୟୁବ୍‌ରେ ସବସ୍କ୍ରାଇବ୍ କରବେ, ଯେନ୍କି ଆପକେ ତାପରେ ଏନ୍ତା କିନା ଏବେ ସୁନ୍ଦର ବଜା ବଜା କରି କରି ଏକଦମ ପରଖେ କରି ନିକେ ଭଗବାନ ଗଣପତି ମହାରାଜକେ ଏଟା ବିସର୍ଜନ କରବାର୍ ଲାଗି ଆଗକେ ନିଆ ହଉଛେ। ତ ଯେନ୍ଟା କି ଆଗକେ ଦେଖି ପାରୁଥିବେ, ଜୋରସୋରରେ ବଜା ବଜା ବାଜୁଛେ। ତାପରେ ଆଶା କରୁଥିମୁ ଯଦି ବି ବ୍ଲଗ୍‌ଟା ଆପଣମାନଙ୍କୁ ଭଲ୍ ଲାଗିଥିବା, ଯଦି ବ୍ଲଗ୍ଟା ଭଲ୍ ଲାଗିଥିବା ବେଲେ ଫେସବୁକ୍ ପେଜ୍କେ ଲାଇକ୍ କରିଦେବେ ଆଉ ଫଲୋ କରବେ, ଆଉ ୟୁଟ୍ୟୁବ୍ରୁ ଯଦି ଦେଖୁଛନ୍ ବେଲେ ୟୁଟ୍ୟୁବ୍ରୁ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ, ଯେନ୍ଟାକି ଆମକେ ନୂଆ ନୂଆ ଭିଡ଼ିଓ, ଏନ୍ତା ନୂଆ ନୂଆ ବ୍ଲଗ୍ ମାନେ ବନାବାର୍ ଲାଗି ଭଲ୍ ଲାଗ୍ବା, ଆଉ ଆପଣମାନଙ୍କର ଲାଗି ଆନବାର୍ ଲାଗି ଆମକୁ ଭଲ୍ ଲାଗ୍ବା। ତ thank you for watching.